ନମସ୍କାର, ମୁଇଁ ଆପଣମାନଙ୍କର ପ୍ୟାରା କଳାହାଣ୍ଡି ଗଡ୍ଡାପା। ଆଉ ମତେ ଷ୍ଟେଜରେ ଠିଆ ହେବାର ଲାଗି ମୌକା ଦେଇଥିବାର ଲାଗି ଆପଣମାନକେ ହିଁ କୋଟି କୋଟି ପ୍ରଣାମ। Hello guys, welcome to my new vlog. ତମକେ ମାନକେ ଆଗର ଭିଡିଓ ଥି ଦେଖେଇଥିଲି ଯେ ବାବାଙ୍କର ପ୍ରସେସନ କେନ୍ତା କଲେ, ଆଗର ଭିଡିଓ ଥି ତମକେ ମାନକେ ଦେଖେଇଥିଲି। ଆଉ ଇ ଭିଡିଓ ଥି ତମକେ ମାନକେ ଦେଖାବି ଯେ ଆମର ଶୀତଳ ଷଷ୍ଠୀ ଯାତ୍ରା ଲାଗି ଆମର ସମଲେଶ୍ୱର ମନ୍ଦିର କାଣା କାଣା ପ୍ରୋଗ୍ରାମ କରବେ, ସବୁ ଇ ଭିଡିଓ ଥି ଦେଖାବି। ହଉ ଚଲ, ଏସେ ମୁଇଁ ଖାନା ପିନା କରିକିନା ଏଖେନ୍ ମୁଇଁ ବାହାରିଛେଁ। ହଉ ଚଲ, ଏଖେନ୍ ଯାଉଁ ଦେଖି ଟିକେ ଆସମା ଆଉ। ଓ ଭାଇ ସାହବ, ଆଏଜ୍ ଦେଖ ପୁରା କେତେ ଲୋକ୍ ଅଛନ୍ ଯେ। କାଲ୍ ଏତ୍କି ଲୋକ୍ ନି ଥାଇ, ଦେଖ ଆଏଜ୍ କେତେ ଲୋକ୍ ଅଛନ୍ ଯେ। ପୁରା ଲୋକ୍ ପୁରା ଭରପୁର ଦେଖୁଛ କେନି। ହାଏ ନାନୀ, କେନ୍ତା ଅଛ? ଆଜ୍ ବି ଡ୍ୟାନ୍ସ କର? ହଁ। ଓ ଭାଇ, ଲୋକ୍ କେତେ। ଆଉ ଆମର ଏକ୍ସ ବିଧାୟକ। ମତେ ଷ୍ଟେଜରେ ଠିଆ ହେବାର ଲାଗି ମୌକା ଦେଇଥିବାର ଲାଗି ଆପଣମାନକେ ହିଁ କୋଟି କୋଟି ପ୍ରଣାମ। ଯେନ୍ଟା ସତ୍ କଥା ସେଟା ହେଲା, କଳାହାଣ୍ଡି କଟପ୍ପା ମୋର୍ ନାଁ ନେଇସେ। ବାସ୍, ଏଟା ଆପଣମାନଙ୍କର ଭଲ ପାଇବା ଆଉ ଆଶୀର୍ବାଦ, ଷଡ଼େଶ୍ୱର ବାବାର ଆଶୀର୍ବାଦ, ଯେନ୍ଟା କି ଆଜି ମତେ ସେକେଣ୍ଡ ଟାଇମ୍ ଇନକେ ଘିଚି ଆନିଛେ। ଆଉ ମୁଇଁ ତ ପ୍ରୋଗ୍ରାମ କରବାର ଲାଗି ନାଇଁ ଆସିଥାଇ। ମତେ ମଳୟ ସାର୍‌କେ କୋଟି କୋଟି ପ୍ରଣାମ, ସେ କହେଲେ ଆମର ପ୍ରୋଗ୍ରାମରେ ଟିକେ ଯେନ୍ତି କରି ବି ଆସବେ ଆପଣ। ତ ମୁଇଁ ଅଲରେଡି ମୋର୍ ପ୍ରୋଗ୍ରାମ ସିଡ୍ୟୁଲ ଥିଲା ନା, ହେଲେ ବି ଗୁଟେ ପ୍ରୋଗ୍ରାମକେ ମାଇନସ୍ କରି କରି ବାସ୍ ଇ ଭଲ ପାଇବା ଦେଖବାର ଲାଗି ଆସିଥିଲି। ଆଉ thank you so much. ଏତ୍କି ସାରା ଭଲ ପାଇବା ମତେ ଦେବାର ଲାଗି। ଆଜି ଭବାନୀପାଟଣା କଳାହାଣ୍ଡିର ଗୁଟେ ପିଲାକେ ନେଇକରି ସାରା ଇଣ୍ଡିଆରେ ଆପଣମାନେ ଭାଇରାଲ କରିଥିବାର ଲାଗି କୋଟି କୋଟି ପ୍ରଣାମ। ଆଉ ଆଜି ବହୁତ ସୁନ୍ଦର ମୌକାଟେ, ଯେ କି 2017ରେ ଆମେ ଆସିଥିଲୁ ଇ ପ୍ରୋଗ୍ରାମ କରବାର ଲାଗି। ସେତ୍କି ବେଲେ ମୁଇଁ କଟପ୍ପା ବି ନାଇଁ ହେଇଥି। ବାସ୍ କଳାହାଣ୍ଡି କଳା ସଂସ୍କୃତିକେ ପରଫର୍ମ କରବାର ଲାଗି ଆମେ ଆସିଥିଲୁ। ଇନ ହିଁ ଆଶୀର୍ବାଦ ମଳୟ ସାର୍, ଯେ କି ଆମକେ ଇନଭାଇଟ କରିଥିଲା ଆଉ ଏବେ ବି ଇନଭାଇଟ କରିଛନ୍, ତ ତାଙ୍କେ ମୁଇଁ କୋଟି କୋଟି ପ୍ରଣାମ ଦେବି। ଆଉ ଆମର ଆସିଛନ୍ କଳାହାଣ୍ଡିରୁ ମୋର୍ ଦାଦା, ଯିଏ କି ସେ ତାଙ୍କର ମୁହଁରୁ ତାଙ୍କର ପରିଚୟ ଦେବେ। ଆମର୍ ଷଡ଼େଶ୍ୱର ବାବାର ଆଶୀର୍ବାଦରେ ଆଜି ମୋର୍ କାଲୁ ଭାଇ ବହୁତ ଦୂରକେ ଯାଇଛେ। 2017 ଯେତେବେଳେ ଆସିଥିଲା, ସେ ଜଷ୍ଟ ତାର ନାଁଟା ଆରମ୍ଭ ହଉଥିଲା। ଆଜି ବାବାଙ୍କର ଆଶୀର୍ବାଦ, ଆଜି ସେ ପଶ୍ଚିମ ଓଡ଼ିଶାର ବହୁତ ବଡ଼ ଗୋଟେ ଷ୍ଟାର ହେ। ତଥାପି ସବୁ କାମ ଛାଡ଼ିକରି ଆପଣମାନଙ୍କର ଭଲ ପାଇବା ସ୍ନେହରେ ଆସିଛନ୍। ମୁଇଁ ବିଶେଷ ଭାବରେ ମଳୟ ବାବୁକେ ଧନ୍ୟବାଦ ଦେବି। ମଳୟ ବାବୁ, ଆପଣ ଟିକେ ଷ୍ଟେଜକେ ଆସନ୍, ଆଉ ଆମର କାଲୁ ବାବୁ ବିଷୟରେ କାଣା କହିବେ? କିଛି କହେବାର୍ ନାଇଁନ। ମୁଇଁ ଭଲସେ ଜାନିଛେଁ, ତାଙ୍କର କାଲି ଛାଡ଼ି ପରଦିନ ପ୍ରୋଗ୍ରାମ ଅଛି, କାଲକାଟା ଖଡ଼ଗପୁରରେ। ସେ ଆମର ଯେହେତୁ ଇ ରୁଟ୍, ସେ ଭୁବନେଶ୍ୱରରେ କାଲି ପରଫର୍ମାନ୍ସ କରୁଥିଲେ ଏବଂ ଇ ରୁଟ୍ ସେ ବାଟେ ପଳେଇଥିଲେ। ମୁଇଁ କହିଲି, ଭାଇ, ଇ ବାଟେ ଆସିକିରି ଆମେ ଟିକେ ଆସନ୍, ଆମର ଆସନ ଟିକେ ଗ୍ରହଣ କର, ଆମର ଆତିଥ୍ୟ ଗ୍ରହଣ କର, ଆଉ ଆମର ଅନୁରୋଧ ସେ କାଟି ନାଇଁ ପାରିଲେ। ତେଣୁ ଆମର କୁଚିଣ୍ଡାବାସୀ, ଷଡ଼େଶ୍ୱରବାସୀ, ସମସ୍ତେ ଜୋରଦାର ତାଳି ତାକୁ ଆମେ ଧନ୍ୟବାଦ ଜ୍ଞାପନ କର୍ମା। ପରଫର୍ମାନ୍ସ ଆପଣ ଦେଖାବେ, ଆମେ ଦେଖିକିରି ଖୁସି ହେମା। କଳାହାଣ୍ଡିରେ ଆଇଛେ ବୋଲେ ତ କଳାହାଣ୍ଡିର ମହକ ଟିକେ ଆପଣମାନକେ ଶୁଣାବି ଏକା। ଯେହେତୁ ଆମେ ଫୋକ୍ ଡାନ୍ସ କରବାର ଲାଗି ନାଇଁ ଆଇବାର, ଆମେ ରୋଡ ଶୋ କରବାର ଲାଗି ଆନ୍ଧ୍ରପ୍ରଦେଶରୁ ଭୁବନେଶ୍ୱର ଆଇଲୁ, ଭୁବନେଶ୍ୱରରୁ ସମ୍ବଲପୁରକେ ଆଇଲୁ, ସମ୍ବଲପୁରନୁ ୱେଷ୍ଟ ବେଙ୍ଗଲ ଯିମୁ, ଆଉ ଥରେ ଭୁବନେଶ୍ୱର ଆଇମୁ। ତ ବସ୍ ଆପଣମାନଙ୍କର ଲାଗି କିଛିଟା ଝଲକ ଶୁଣାବି। ଆରେ ହେ କଳାହାଣ୍ଡି ବୀର, ଆମେ ପରେଶାନ। ତମେ ଟୋକିମାନେ ହଁ କହିଦେଲେ ଫୁଲେଇ ଯାଏ ମୁଁ ଫୁଲମାଲି। କି କାଣା ଭାବୁଥିବ ଯେ କଳାହାଣ୍ଡି କଟପ୍ପା ଆଇଲା ଆରୁ ସିଙ୍ଗିଂ କରୁଛେ ବୋଲି କରି। ତ ଗୀତ ଦିଟା ଗାଇ ଦେସି, ତାରପରେ ନାଚି କରି ଦେଖାମା। ଆଉ ଏତ୍କି ଦୂର ଆଇଛୁ ଆମେ ତ ପରଫରମାନ୍ସ କରି ନାଇଁ ପାରୁ, କାଣା କରମୁ ରୋଡ ଶୋ କେ। ତ ଆପଣମାନଙ୍କର ପାଖେ ଗୀତ ଦୁଇଟା ନାଇଁ ଶୁଣାଲେ ବି ଭଲ୍ ନାଇଁ ଲାଗେ। ହରେ ସର ଗୁହାଳିରେ ତ। ହଉ ଚଲ ଗାଇସ୍, କାଲ୍ ରାତି ତ ମତେ ଆସବାର୍ ଲାଗି ପୁରା 1 ବାଜିଗଲା, ହେଥିଲାଗି ମୁଇଁ କାଲ୍ ବ୍ଲଗ୍ଟା ମୁଇଁ ଏଣ୍ଡ କରି ନି ପାରିଲି। ହଉ ଚଲ, ଇ ବ୍ଲଗ୍କେ ମୁଇଁ ଇନେ ବନ୍ଦ କରୁଛେଁ। ଆଜିର୍ ବ୍ଲଗ୍ ଯଦି ଭଲ୍ ଲାଗଲା ତ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆଉ ଚ୍ୟାନେଲ୍କେ ଯଦି ନୂଆ ଅଛ ସବସ୍କ୍ରାଇବ୍ କରିଦବ। ହଉ ଠିକ୍ ଅଛେ, ବାଏ।